ଏବଂ ମୋ ପାଖରେ ଯେତିକି ଖବର ଅଛି, ତାଙ୍କୁ ବାଡ଼ିଆ ବାଡ଼ି କରୁଥିଲା ଶେଷ ମୁହୂର୍ତ୍ତରେ। ମୋର ଜଣେ କାହାକୁ? ସିଙ୍ଗର ସାନ ଭାଇ ଅଛନ୍ତି, ଦେବେଶ ପତି। କାହାକୁ ସିଏ ବାଡ଼େଇଥିଲା? ହ୍ୟୁମାନକୁ ରେଗୁଲାର ବାଡ଼ିଆ ବାଡ଼ି କରୁଥିଲା। ଦିନେଶ? ଆଜ୍ଞା, ମୋର ହ୍ୟୁମାନ ସାଗରକେ ଦିନେଶ ହାତ ଉଠେଇ କରି ପିଟବାଟା କେତେ ଦୂର ତକ୍ ଠିକ୍ ହେ? ତମେ ମନେ ଏକା କହ ହେଲା। ହ୍ୟୁମାନ ସାଗର ଗୋଟେ ଛୋଟିଆ ମୋଟିଆ ସିଙ୍ଗର କେଁ? ଆମର ଓଡ଼ିଶାର ବଡ ସିଙ୍ଗର ହେ ଦିନେଶ ଭଲ କରି ଜାନିଥିବା, ଯେ କି ହ୍ୟୁମାନ ସାଗରର ପାଖେ ଆଖେ କିନ୍ଦ୍ରି ବୁଲୁଥିଲା କୁକୁର ଭଳିଆ, ଆଉ ସେ ଲୋକ ହିଁ ହ୍ୟୁମାନ ସାଗରକେ ହାତ ଉଠେଇ କରି ମାରିଛେ। ଏନ୍ତା ନ୍ୟୁଜ ବି ଦେଖବାକେ ମିଲିଥିଲା ଭାଇ କିଛି ଦିନ ତଲେ ନେ। ଗୋଟେ ଏଜେନ୍ସ ଲୋକ ଗୋଟେ ଆସିକିନା ନ୍ୟୁଜ ନେ ବାଇଟ୍ ଦେଇଥିଲେ। କଥା ଶୁନଲାକେ ବହୁତ ଟେନସନ ଲାଗୁଥିଲା। ଆମର ଓଡ଼ିଶାବାସୀ ଇ ଜିନିଷକେ ଦେଖତେ ଲାଇଭ ବେଲେ ଦିନେଶକେ ମାରି କରି ଫିକି ଦେତେ ଭାଇ, ଆର୍ ମାଡ଼ି ଖୁନ୍ଦି ବି ଦେତେ ହେ ପାଖେ ନେ। ଏନ୍ତା କାମ ନେଇ କରବା କଥା ଭାଇ। ଯାର ତଲୁଆ ଚାଟବ ତାକେ ଏକା ହାତ ଉଠାବ, ଇଟା ଖୁବ ଗଲତ କାମ ହେ। ହ୍ୟୁମାନ ସାଗର ଗୋଟେ ବହୁତ ଭଲ ସିଙ୍ଗର ଥିଲେ, ସେ ଲୋକକେ ରେସ୍ପେକ୍ଟ କରବାର କଥା ହେ। ଆମର ଓଡ଼ିଶାର ସବୁ ଲୋକ ରେସ୍ପେକ୍ଟ କରୁଛନ୍। ଦିନେଶ ଗୋଟେ ତ କିଏ? ମୁଇଁ ଏବେ ବି କହୁଛେଁ, ହ୍ୟୁମାନ ସାଗର ରୋଗ ନେ ନେଇ ମରି, ହ୍ୟୁମାନ ସାଗରକେ ମର୍ଡର ଏକା କରାହେଇଛେ। ଦେଖ, ଆସ୍ତେ ଆସ୍ତେ ଯେନ୍ତା କଥା ମାନେ ବାହାରୁଛେ ଯେ ହ୍ୟୁମାନ ସାଗର ରୋଗ ନେ ମରିଥିଲେ, ଏତ୍କି କଥା କେନ୍ତା କରି ବାହାରତା? ହ୍ୟୁମାନ ସାଗରର ମା ଏତ୍କି କଥା କାଏଁ ଯେ କହେତେ? ଆଉ ହ୍ୟୁମାନ ସାଗରର ମୋବାଇଲ କାହିଁ ଗଲା? ଏତ୍କି ପଇସା କାହିଁ ଗଲା? ଯଦି ରୋଗ ନେ ମରିଥିତେ ବେଲେ ସେ ସବୁ ଜିନିଷ, ମୋବାଇଲ ହଉ, ପଇସା ହଉ, ଯାହା କିଛି ଜିନିଷ ବି ହଉ, ସବୁ ଜିନିଷ ତ ହ୍ୟୁମାନ ସାଗରର ମା ପାଖେ ପହଞ୍ଚିବା କଥା ନା। ଏତ୍କି ଦିନ ହେଲା ସେ ଜିନିଷ ସବୁ କାଏଁ ଯେ ନାଇଁ ପହଞ୍ଚି ପାରବାର? ଏକ୍ଚୁଆଲି ମର୍ଡର ଏକା କରାହେଇଛେ। ସେଥିର୍ ଲାଗି ସବୁ ଜିନିଷ ଯେତେ ବି ଯେନ୍ ତଥ୍ୟ ମାନେ ଥିଲା, ସବୁ କଥା ଯେନ୍ଟା କି ଜଣା ପଡି ଯେତା, ଏନ୍ତା ଜିନିଷ ମାନକେ ଲୁକେଇ କରି ରଖିଛନ୍, ଯେନ୍ଟା କି ମୋବାଇଲ ଆଉ ବ୍ୟାଙ୍କ ଆକାଉଣ୍ଟର ପଇସା ବି କିନ୍ ଲୋକ କାଢିଛେ, ଜଏଣ୍ଟ ଆକାଉଣ୍ଟ ଖୋଲିଥିଲେ ବୋଲିକରି ଏନ୍ତା ବି ନ୍ୟୁଜ ନେ ଶୁଣବାକେ ମିଲିଥିଲା। ସେ ସବୁ ଜିନିଷ ଏବେ ପୁଛତାଛ କଲେ ଜଣା ପଡିଯିବା। ଏକ୍ଚୁଆଲି ତ ଇନଭେଷ୍ଟିଗେସନ ଷ୍ଟାର୍ଟ ହେଇଗଲା ନା, ଆଉ ଇନଭେଷ୍ଟିଗେସନ ଷ୍ଟାର୍ଟ କରବାଟା ଶୁଣଲାକେ ଭାଇ ବହୁତ ଖୁସ ଲାଗଲା। କଣ କହିବି, ଗୃହ ଶତ୍ରୁ ବିଭୀଷଣ, ଆଉ କିଛି ଅଲଗା ତାଙ୍କ ପାଇଁ ନୁହେଁ। ଆପଣଙ୍କୁ କେବେ ଡାଉଟ୍ ଆପଣଙ୍କର ହେଇଥିଲା ସ୍ୱାମୀ ସ୍ତ୍ରୀ ବିବାଦ ଭିତରେ ବି ତାଙ୍କ ଭୂମିକା ମୁଁ କିଛି ରହିଛି? ଆଗରୁ ବି କହିଛି, ଆଜ୍ଞା। ତୃତୀୟ ବ୍ୟକ୍ତି। ହ୍ୟୁମାନ ସାଗରର କନ୍ୟା ଶୁଭେନ୍ଦୁ ମିଶ୍ରକେ ଯାଇକିନା ହଗ୍ କରବାଟା କେତେ ଦୂର ତକ୍ ଠିକ୍ ହେ? ଯେନ୍ ଟାଇମ ନେ କି ହ୍ୟୁମାନ ସାଗର ବେଡ୍ ନେ ଥିଲେ, ସେ ଟାଇମ ଥି ହ୍ୟୁମାନ ସାଗରର କନ୍ୟା ବହୁତ ଡିପ୍ରେସନ ନେ ରହିବା କଥା, ବହୁତ ମନ ଦୁଃଖ ନେ ରହିବା କଥା। ସେ ଟାଇମ ଥି ଡକ୍ଟର ଶୁଭେନ୍ଦୁ ମିଶ୍ରକେ ଯାଇକିନା ହଗ୍ କରିଛନ୍। ଆଉ ଇ ଜିନିଷଟା ବହୁତ ଲୋକ ଦେଖିଛନ୍, ହ୍ୟୁମାନ ସାଗରର ରିଲେଟେଡ ଲୋକମାନେ ଦେଖିଛନ୍। ଆଉ ଇ କଥା ହ୍ୟୁମାନ ସାଗରର ମା ହିଁ ନିଜେ ଖୁଦ କହୁଛନ୍। ଆଉ ଇଟା କେତେ ଦୂର ତକ୍ ଠିକ୍ ହେ? ହ୍ୟୁମାନ ସାଗରର ମ୍ୟାନେଜର ଆସିକିନା ବ୍ରଡକାଷ୍ଟ ନେ କହୁଥିଲେ ଯେ କିଛି ନା କିଛି ଗୋଟେ ତ ଘଟିଛେ, ସେଥିର୍ ଲାଗି ତ ହ୍ୟୁମାନ ସାଗରର ଜୀବନ ଯାଇଛେ ବୋଲିକିନା ବ୍ରଡକାଷ୍ଟ ନେ ଆସିକିନା କହିଥିଲେ। ଆଉ ତାଙ୍କର କଥା ନେ ପୁରା ସଫା ସଫା ଜଣା ପଡୁଥିଲା ଯେ ଅର୍ପିତା ଚୌଧୁରୀର ହାତ ଅଛି ବୋଲିକିନା। ଆଉ ସବୁ ଲୋକ ଅର୍ପିତା ଚୌଧୁରୀକେ ଏକା ଦୋଷ ଦଉଥିଲେ। ସବୁ ନ୍ୟୁଜ ଶୁନଲା ପରେ ମୁଇଁ ବି କନଫର୍ମ ହେଇଗଲି ଯେ ଏକ୍ଚୁଆଲି ହ୍ୟୁମାନ ସାଗରକେ ମର୍ଡର ହିଁ କରାହେଇଛେ। ସେଥିନେ ହାତ ଦିନେଶର ଥଉ ନା ହ୍ୟୁମାନ ସାଗରର ତାର ୱାଇଫର ବି ଥଉ ନା ହ୍ୟୁମାନ ସାଗରର ଲଭର ଅର୍ପିତା ଚୌଧୁରୀର ବି ହାତ ଥଉ, ବାକି ନିହାତି ହିସାବ ନେ ମର୍ଡର ଏକା ହେଇଛେ। ଦେଖ, ରୋଗ ନେ ଗୁଟେ ଲୋକ ମଲେ ଏତ୍କି ଜଲଦି ନେଇ ମରେ ଭାଇ। ବଡ ବଡ ରୋଗୀ ମାନେ ବି ଅଛନ୍, ଏତ୍କି ଜଲଦି ନେଇ ମରବାର। କଷ୍ଟେ ମଷ୍ଟେ ବି ମ୍ୟାକ୍ସିମମ୍ 5 ବର୍ଷ, 7 ବର୍ଷ ଗୁରାଲି ନେଇ ହେଲା ପତେ ଜୀବନ ନେଇଯାଏ। ଇଟା ଏକ୍ଚୁଆଲି ସ୍ଲୋ ପଏଜନ ଦି କରି ମାରଲା ଭଳିଆ ମର୍ଡର କରାହେଇଛେ। ଦେଖ, ଫାର୍ଷ୍ଟ ନେ ସେ ଲୋକକେ ୱିକ୍ କରିଛନ୍ ହେଲା, ଏନ୍ତା କଥା ମାନେ କହିଛନ୍ ଯେ ହେଲା, ସେ ଭିତରେ ଭିତରେ ଜଲି ପୁଡି କରି ପୁରା ପାଉଁଶ ହେଇଯାଇଛେ, ତାପରେ ତାର ଜୀବନ ଯାଇଛେ। ବହୁତ ଟର୍ଚର କରିଛନ୍, ବହୁତ ପ୍ରେସର କରିଛନ୍ ହେଲା, ତାପରେ ଏକା ହ୍ୟୁମାନ ସାଗରକେ ମାରିଛନ୍। ପୁରା କନଫର୍ମ, ସବୁ ନ୍ୟୁଜ ନୁ ଜଣା ପଡୁଛେ ଯେ ଏକ୍ଚୁଆଲି ଇମାନେ ମର୍ଡର ଏକା କରିଛନ୍। ହ୍ୟୁମାନ ସାଗର ଆମର ଓଡ଼ିଶାବାସୀକେ ଛାଡି କରି ଚାଲି ଯିବାର ଦିନ ବହୁତ ହେଇଗଲା ନା, ବାକି ଆମର ଓଡ଼ିଶାବାସୀର ଦିଲ ନେ ଏବେ ବି ରାଜ କରୁଛନ୍। ଦେଖ, ହ୍ୟୁମାନ ସାଗର ଗୋଟେ ଛୋଟିଆ ମୋଟିଆ ସିଙ୍ଗର ନାଇଁ ସେ, ବହୁତ ବଡ ସିଙ୍ଗର ଭାଇ। ସବୁ ଲୋକର ଦିଲ ନେ ରାଜ କରୁଥିଲେ। ସେମାନେ ଗୋଟେ ଷ୍ଟେଜ ପ୍ରୋଗ୍ରାମ ଗଲେ 2 ଲାଖ ମ୍ୟାକ୍ସିମମ୍ ନଉଥିଲେ, ଆଉ ଦିନକେ ଛଅଟା ସାତଟା ଗୀତ ଷ୍ଟୁଡିଓ ନେ ଗାଉଥିଲେ। ତାଙ୍କର ପାଖେ ତ କରୋଡ଼ କରୋଡ଼ ଟଙ୍କା ଆକାଉଣ୍ଟ ନେ ଥିଲା, ଆଉ ସେ ସବୁ ପଇସା ଗଲା କିନ୍ ଆଡେ? ହ୍ୟୁମାନ ସାଗରର ମା ଆସିକରି କହୁଛନ୍ ଯେ ତ ସେମାନେ ଟୋଟାଲି ପଇସା ଦେଖବାର ନାଇଁ ତା ଏତ୍କି ବେଲ ହେଲା ନା। ହ୍ୟୁମାନ ସାଗର କେତେ ପଇସା ଇନକମ କରିଥିଲେ, ସେ ଟୋଟାଲ ପଇସା ଏକା ଦେଖବାର ନାଇଁ ତା ହ୍ୟୁମାନ ସାଗରର ମା। ତ ଏକ୍ଚୁଆଲି ସେ ପଇସା ଗଲା କିନ୍ ଆଡେ? ତାଙ୍କର ଆକାଉଣ୍ଟର ନମିନି କେ ଥିଲା? ହ୍ୟୁମାନ ସାଗରର ପଦେ ଖରାପ କଥା ଶୁନଲେ ବି ଭାଇ ବହୁତ ଖରାପ ଲାଗୁଛେ ନିଜକେ। ସେଥିର୍ ଏକା ମୁଇଁ ଭିଡିଓ ବନେଇକିନା ତମକେ ସବୁ ଲୋକକେ ବି ମୋର ମନର କଥା ଶୁନଉଛେଁ। ଏକ୍ଚୁଆଲି ମୁଇଁ ଠିକ କଥା ସେ କହୁଛେଁ କି ଭୁଲ କଥା କହୁଛେଁ ଯେ ତମେ ବି ଆସିକିନା କମେଣ୍ଟ ନେ କହେବ ହେଲା। ଆଉ ତମର ଏକ୍ଚୁଆଲି କାଣା କହେବାର ଅଛେ ବେଲେ ବି କମେଣ୍ଟ ନେ ଆସିକିନା କହେବ। ଏକ୍ଚୁଆଲି ହ୍ୟୁମାନ ସାଗର ଭଲ ଲୋକ ସେ ଥିଲେ କି ଖରାପ ଲୋକ ସେ ଥିଲେ, ଏକ୍ଚୁଆଲି ହ୍ୟୁମାନ ସାଗର ରୋଗ ନେ ସେ ମରିଛନ୍ କି ସେମାନକେ ମର୍ଡର କରାହେଇଛେ, ତମେ ବି ଯାହା ଜାଣୁଛ, ସେଟା ଆସିକିନା କମେଣ୍ଟ ନେ କହେବ। ଦେଖ, ମୁଇଁ ଜାଣା ଭୁଲ କହିଛେ ବେଲେ ମତେ ମାଫ କରିଦେବ, ହେଲା। ମତେ ଖୁବ୍ ଖରାପ ଲାଗୁଛେ, ସେଥିର୍ ଲାଗି ହିଁ ହ୍ୟୁମାନ ସାଗର ନାଁ ଥି କିଛି ବି ମୁଇଁ କହି ପାରୁଛେ। କାଏଁ ଯେ କି ବେଲେ ଦେଖ, ହ୍ୟୁମାନ ସାଗର ଗୁଟେ ବହୁତ ବଡ ସିଙ୍ଗର ଭାଇ, ତାକର ଗୀତ ଆମେ ବହୁତ ଶୁଣୁଥିଲୁ। ଏବେ ଆମକେ ବହୁତ ଖରାପ ଲାଗୁଛେ, ଯେନ୍ଟା କି ହ୍ୟୁମାନ ସାଗର ଏବେ ନେଇ ନା, ସେ ଜିନିଷ କେ ଭାବଲେ ବହୁତ ଖରାପ ଲାଗୁଛେ। ଦେଖ, ଇ ଭିଡିଓ ଯଦି ତମକେ ଭଲ୍ ଲାଗଲା ବେଲେ ହେଲା, ଲାଇକ୍ ଗୋଟେ, କମେଣ୍ଟ ଗୋଟେ ନିହାତି କରବ ହେଲା, ଆଉ ସବସ୍କ୍ରାଇବ କରିଥିବ, ଏନ୍ତା ଭିଡିଓ ମାନେ ମୁଇଁ ଆଗକେ ଆନବି।